ଗୁଡ୍ ଇଭିନିଂ ସାଙ୍ଗମାନେ ମୋର୍, ସଭେ କେନ୍ତା ଅଛ? ଆଉ ମୁଇଁ କଥା ଗୁଟେ ସେୟାର୍ କରବି, ଖୁସି କଥାଟେ ସେୟାର୍ କରବି। ଆଉ ମାନେ ମୋର୍ ଖୁସି କଥାଟେ ସେୟାର୍ କରବି ମୁଇଁ। କାହାରି କଥା ସେୟାର୍ ନି କରେ, ମୋର୍ଟା ସେୟାର୍ କରବି। ତ ଶୁନ, ପହିଲ୍ ପହିଲ୍ ଯାଉଥିଲୁଁ ଗା ଦୁକାନ୍, ମୋର୍ ଦୁକାନ୍କେ, ତ ନିଜେ ଯାଏଁ ନିଜେ ଆସେ, ହେନ୍ତା କିଛି ନାଇଁ। ଲେକିନ୍ ଏଖେନ୍ ଯେନ୍ ଦିନୁ ଭିଡ଼ିଓ ବନାଲି, ମାନେ ଗୁଟେ ଯିଏ ବି ଦେଖଲେ ଗୁଟେ ଅଲଗା ନଜର୍ରେ ଗୁଟେ ଦେଖସନ୍। ମାନେ ଭିଡ଼ିଓ ବନଉଛ ଆଉ ଭଲ୍ ଲାଗ୍ସି ଦିଦି ତମର୍ ଭିଡ଼ିଓ, ଭଲ୍ ଭଲ୍ କଥା ମାନେ କହେସ କହିକରି କହେସନ୍। ଦେଖଲେ ଚିହ୍ନଲେ ଅଟକେ ପକାସନ୍, ମାନେ ହଗ୍ କରି ପକାସନ୍, ଖୁସି ହେଇଯିସନ୍, ସେଲଫିଟେ ନେଇଯିସନ୍। ଆଉ ବଢ଼ିଆ ବଢ଼ିଆ ଭିଡ଼ିଓ ବନାସ, ତମର୍ କଥା ଗୁରା ଭଲ୍ ଲାଗ୍ସି କହିକରି କହେସନ୍। ତ ସମସ୍ତଙ୍କେ ଧନ୍ୟବାଦ, ଏତେ ପ୍ୟାର୍ ଦେବାର୍ ଲାଗି, ମତେ ଏତେ ଖୁସି ଦେବାର୍ ଲାଗି। ଆଉ ମାନେ ରିକ୍ୱେଷ୍ଟ କରବି, ଯଦି ମୋର୍ ଭିଡ଼ିଓ ତମକେ ଭଲ୍ ଲାଗୁଛେ କି ମୋର୍ କଥା ଭଲ୍ ଲାଗୁଛେ ବେଲେ, ମୋର୍ ଆଡ଼େ ଗୁଟେ ରିକ୍ୱେଷ୍ଟ ଏ କି ସିଙ୍ଗିଲ୍ ମଦର୍ ମାନକେ କିନି ଟିକେ ରେସ୍ପେକ୍ଟ ଦେବ। ତାହାକୁ ଏନ୍ତା କଥା ନି କହିଦେବ ଯେ ତାଙ୍କର୍ ମନ୍ଟା ଦୁଃଖ୍ ହେଇଯିବା। କାଏଁଯେ କହିଲେ ତାଙ୍କୁ ପହେଲୁନୁ ଦୁଃଖ୍ ପାଇଥିସନ୍, ଆଉ ଫେର୍ ଆମେ ମାନେ ଯଦି କଥା ଗୁଟେ କହିଦେମା, ଯେ ତାଙ୍କର୍ ମନ୍ଟା ଆଉ ଦୁଃଖ୍ ହେଇଯିସି। ଆଉ ମେନ୍ କଥା ମୋର୍ ବହେନ୍ ମାନକେ କହେବି, ଯେନ୍ ମାନେ ସିନ୍ଦୁର୍ ଚୁଡ଼ି ପିନ୍ଧିଥିସନ୍, ତାହାକୁ କହେବି, ମାନେ ସେମାନେ ସିଙ୍ଗିଲ୍ ମଦର୍ ଗୁଡ଼ାକେ ଫଟୋ କରି କହିଦେସନ୍, ଇଟା ନାଇଁ ପିନ୍ଧନ୍, ଇଟା ନାଇଁ ଉଢ଼ନ୍ ବୋଲିକରି। ହେନ୍ତା କିଛି ନି କହେବ, ରିକ୍ୱେଷ୍ଟ କରୁଛେଁ। କାଏଁଯେ କହେଲେ ମୁଇଁ ମୋର୍ ଜୀବନ୍ର କଥା କହୁଛେଁ, ମତେ ବହୁତଟା ଲେଡ଼ିସ୍ ହେନ୍ତା କହିଥିଲେ, ଲେକିନ୍ ଇହାଦେ 5 ବରଷ୍ ହେଇଗଲା, ସେଥିର୍ ଭିତରୁ କେତେଟା ଲେଡ଼ିସ୍ ମାନେ ତାଙ୍କର୍ ବି ହଜବେଣ୍ଡ ମାନେ କିଛି କାରଣନୁ ମାନେ ଡେଥ୍ କରିଛନ୍। ଏଖେନ୍ ସେମାନେ ଯେତେବେଲେ ଭେଟ୍ ପଡ଼୍ସନ୍ କିନି, ମାନେ କହି ପକାସନ୍, ଆମେ ତମକେ କହୁଥିଲୁଁ ହୋ, ଆଜି ଆମେ ବି ତମର୍ ରାସ୍ତାକେ ପଲେଇ ଆଇଲୁଁ, ସେ ରାସ୍ତାତେ ସେ ଜାଗାରେ ଆମେ ଠିଆ ହେଇଛୁଁ ବୋଲିକରି କହେସନ୍। ବହୁତ୍ ଖରାପ୍ ଲାଗ୍ସି ସେ ଜିନିଷ୍ଟା। ମାନେ ନିଜେ ଆମେ ଜଣକେ କହିଥିମା, ତାଙ୍କର୍ ସାମ୍ନାଥି ଆଟିଟ୍ୟୁଡ୍ ଦେଖେଇ ହେଇଥିମା, ଆଉ ଟାଇମ୍ ଏଇଟା, ଟାଇମ୍ କେତେବେଲେ କାହାର୍ ସାଙ୍ଗେ କାଣା କର୍ବା, ମାନେ କିହେ ଜାନିନି। ତ କାହାରି ମାନେ ପରିସ୍ଥିତିକେ ଦେଖିକରି ଆମେ ତାର୍ ମଜାକ୍ ନି ଉଡ଼ାବାର୍ କଥା। ତ ରିକ୍ୱେଷ୍ଟ କରୁଛେଁ ମୋର୍ ବହେନ୍ ମାନକେ କି ସିଙ୍ଗିଲ୍ ମଦର୍ ମାନକେ ଏନ୍ତା କିଛି କଥା ନି କହେବ ଯେ ତାଙ୍କର୍ ପୁରା ଇ ଜାଗା ଥି କିନି ଭେଦି ଯିବା। ଆଉ କାଣା କହେବି, ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଥିବା, ମୋର୍ କଥା ମାନେ ଯଦି ଭଲ୍ ଲାଗୁଥିବା ବେଲେ ଗୁଟେ ଗୁଟେ ଲାଇକ୍ ଆଉ ଗୁଟେ କମେଣ୍ଟ କରୁଥିବ। ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ଟେ ବି ଅଛେ, ସବସ୍କ୍ରାଇବ୍ କରିଦେବ ଟିକେ ଯାଇକରି ନା।